ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଇଟା ସନ୍ଧ୍ୟାର କିନି 6 ବାଜିଗେଛେ, ଆଉ 10 ମିନିଟ୍ ବାକି ଅଛେ। ଆଉ ଆମର୍ ଆଡ଼େ କିନି ବହୁତଟେ କୁଆପଥର ବର୍ଷା ହଉଛେ। ଆପଣମାନକେ ନେଇକିରି ଯିବି ବ୍ୟାକ୍ କ୍ୟାମେରାରେ। ଆଉ ପୁରା ବହୁତ ବହୁତ ମାନେ ବଡ଼ ବଡ଼ ପଥର ପୁରା ପଡ଼ଲା ବାଗି ଜନା ପଡୁଛେ ଠୋ ଠା କରିକିରି। ଆଉ ପୁରା ଆମର୍ ତ ଆଜବେଷ୍ଟର ଘର ଆଏ, ପୁରା ବହୁତ ଜୋରରେ ଆୱାଜ ହଉଛେ। ତ ମୁଇଁ ନେଇକିରି ଆପଣମାନକେ ଯିବି ବ୍ୟାକ୍ କ୍ୟାମେରାରେ। ତ ଚାଲ ଯିମା, ଦେଖମା କେତେ ବହୁତ ପଡୁଛେ ଯେ ଦେଖାବି ଆପଣମାନକେ। ଆଉ ଆମରଟା କିନି ଦୁଆର ସାମ୍ନା ବାରଣ୍ଡାଟା ଅଛେ, ତ ସେତାର ଭିତରେ ବି ଆସି ଯାଉଛେ ନ। ତ ଚାଲ ଯିମା, ଦେଖମା ବାହାରେ କେନ୍ତା ହେଇଛେ ଯେ। କେତେ ଦେଖମା, ଦେଖ, କେତେ କୁଆ ପଥର। ଆମର୍ ଆଡ଼େ ତ କରା କହେସନ୍, ଆପଣମାନେ କାଣା କହେସନ୍ ଯେ। କରା କେତେ ପଡୁଛେ ଯେ ଦେଖୁନ୍, କେତେ ବଡ଼ ବଡ଼ଟା ପୁରା, ମହୁଲ ନୁ ବି ଆଉ ବଡ଼ ବଡ଼ଟା ପୁରା ଭିତରକେ ଢୁକି ଯାଉଛେ। ମାନେ ମୋର୍ ଲାଇଫରେ ତ ଏତେ ବଡ଼ ବଡ଼ କରା ମାନେ ନି ଦେଖିଥାଇ, ଛୋଟ ଛୋଟଟା ପଡ଼୍ସି ଯେ ଜାଣିଥିଲି। ଆଉ ବହୁତ ପୁରା, ବହୁତ କହିଲେ ବହୁତଟେ ପୁରା। ଦେଖୁନ୍, ପୁରା ମୁଢ଼ି ବାଗିର ପଡ଼ି ଯାଇଛେ ପୁରା। ଆଉ ଦେଖବାର୍ ଲାଗି ବହୁତ ବଢ଼ିଆ ଲାଗୁଛେ। ମୁଇଁ ତ, ମିନୁ ଶୋଇ ପଡ଼ିଥିଲା ତ ଉଠା ଉଠା କହୁଛେଁ। ଇଟା ଦେଖୁନ୍, ପୁରା ସବୁଆଡ଼େ ପୁରା ବଡ଼ ବଡ଼ଟା, ଆଉ ଘର୍ ତ ପୁରା ଫଟେଇ ଦେବା ନ ବାଗିର୍। ଆମର୍ ତ ଆଜବେଷ୍ଟର ଘର୍ ଏ ତ ପୁରା ଠୋ ଠା ଠୋ ଠା ପଡୁଥିଲା। ଇଟା ଦେଖୁନ୍, ଭିତରେ ଛିଟକି ଛୁଟକା କରି ଭିତରେ ଢୁକି ଯାଇଛେ ନ। ଇଟା ଆମର୍ ଭିତରର୍ ଦୁଆରଟା। ଇଟା ପୁରା ଏକ ଏକ ମେଲ୍ଟ ହେଇଯାଇଛେ, ଛୋଟ ଛୋଟ ହେଇଗଲାନ, ବଡ଼ ବଡ଼ ପଡ଼ଲାନ କି ଆମେ ବାହାରି ଗଲୁ ଇଆଡ଼େ ଦେଖିକିରି ବାହାରେ କେତେ ସୁନ୍ଦର ଦେଖା ଯାଉଥିବା କହିକିରି। ତ ଦେଖୁନ୍, ଇଟା ବେଲ ବେଲିହା ମାନେ ଖରା ବର୍ଷା ଯେନ୍ ନି କହେସନ୍, ହେନ୍ତା ବର୍ଷା ଆସିଥିଲା। ତାର୍ ବାଦ୍ ମୁଇଁ ରାନ୍ଧି ବସଲି ଚିକେନ୍। ଇଟା କମ୍ ଆନିଛୁଁ, କାଏଁ ଯେ ଦୁଇଟା ଛୁଆ ନି ଖାତ୍, ଆପଣମାନେ ତ ଜାନିଛନ୍। ତ ମୁଇଁ ଇଟା ଏନ୍ତା ସୁଖା ସୁଖା ନ କରବି। ଆଉ ଭଲ୍ ବି ଲାଗୁଛେ ପାଗ୍ଟା ଯେନ୍ତା ଅଛେ ଯେ। ଇଟା ତାର୍ ଆପା ନେଇକିରି ଆସିଥିଲେ କମ୍ କମ୍। ଆଉ ଭାତ୍ ବି ହେଇଯାଉଛେ ଜଲ୍ଦି ଜଲ୍ଦି, ଆଉ କରେଣ୍ଟ ବି ନିନ, ଫିର୍ ବି ମୁଇଁ ଆପଣମାନଙ୍କର ଲାଗି ଭିଡିଓଟା ବନେଇଛେଁ। ଇଟା କାଲିର ଭିଡିଓ ଏ, ସନ୍ଧ୍ୟା ବେଲର କହୁଁ ତ। ଆଉ କରେଣ୍ଟ ପଲେଇ ଯାଉଛେ, ଡେଲି ଡେଲି ଭିଡିଓ ଦେବି କହିଲେ ବି ନି ହେବାର୍ ନ। ଆମର୍ ଆଡ଼େ ଟିକେ ମାନେ ଧୁକା ପାଏନ୍ ଆସ୍ଲା ମାନେ କରେଣ୍ଟ ପୁରା କାଟି ଦେସନ୍ ନ, ତ ସେତାର୍ ଲାଗି ବଚାବାର୍ ଲାଗି ପଡ଼୍ସି ଜରୁରୀକାଳୀନ ପରିସ୍ଥିତି ଲାଗି। ଆଉ ମୁଇଁ ଟିକେ ଧନିଆ ପତର୍ ଆନିଛନ୍, ପୁରା ତାଜା ତାଜା, ତ ଦେଇଦେବି। ଆଉ ମିନୁର ବାପା କିନି ଧନିଆ ପତର୍ ନି ଦେଲେ ଗାଲି କରସନ୍, ଯଦି ଥିବା ବେଲେ, ଆନିଥିବେ ବେଲେ, ସେଟା ଖଏତ୍ କରିଦଉଛ କହିକିରି। ଆଉ ଟିକେ ହାଲକା ପାଣି ଦେଇ ଦେଇଛେଁ, ମାନେ ଲଟପଟ ହେବା କହିକିରି। ଆଉ ଦୁଇଟା ଛୁଆ କିନି ଇଟା ଖାଏଲେ ନ, କାଣା ଭଲ୍ ବାସ୍ନା ଆସୁଛେ କହିକିରି, ଅଣ୍ଡା ରାନ୍ଧିଦେବେ କହିକିରି କହୁଥିଲେ। ତ ଦୁଇଟା ସିଝେଇ ଦେଇଥିଲି, ମାନେ ମିନୁ ନିଜେ ନ ସିଝାଲା ଆଉ ରଖି ପକାଥିଲା। ମତେ ଜନା ନି, ଚିକେନ୍ କରି ସାରଲା ବାଦ କରିଦେବି ଭାବିଥିଲି, ଲେକିନ୍ ଆଗରୁ ସେ କରି ପକେଇଥିଲା ନ। ଆଉ ଇଟା ସକାଲୁ ମୁଇଁ ଚଟନି ଟିକେ ଖାଏବାର୍ ଲାଗି ମନ୍ ଲାଗଲା। ଇଟା ତାଜା ଧନିଆ ପତର୍ ଅଛେ। ଆଉ ଖରା ଦିନରେ କିନି ସବୁ ଝାଉଁଲି ଯାଉଛେ, ଯେତେ ଫ୍ରିଜରେ ରଖଲେ ବି ସବୁ ଜିନିଷ୍ ମାନେ ଗିଲା ହେଇଯାଉଛେ କହୁଁ ତ। ଆଉ ଇଟା ମୁଇଁ କିନି ସିଲ୍ରେ ବାଟିକିରି ଆନିଛେଁ, ସେତାର୍ ଲାଗି ଦାନା ଦାନା ଦେଖା ଯାଉଥିବା, ଆପଣମାନେ ଦେଖି ପାରୁଥିବେ। ତାର୍ ବାଦ୍ କିନି ସେ ଶାଗର ତରକାରୀ ଯେନ୍ ବନାସନ୍, ଲହ ପତର୍ ବାଗିର୍ ଥିସି, ଆଉ କରଲା ଭଜା ବି। ଇଟା ମିନୁର ବାପାର ପସନ୍ଦର ସବଜି ବନାଏ। ବହୁତ ଗରମ ରେ ବାପା, ପୁରା ଗାଧି ହେଇଯାଉଛେ ନ, ପୁରା କିଚେନ୍ ରୁମ୍ରେ ଢୁକଲ ମାନେ ପୁରା ଗାଧି ଯିବ ନ। ଦେଖି ପାରୁଥିବେ କେତେ ଜୋରରେ ଖରା ହେଉଛେ, 9:30 ହେଇଗଲାନ ଇଟା। ଆଉ ମୋର୍ ଖାନା ପିନା ସବୁ ରେଡି ହେଇଗଲାନ। ତାର୍ ବାଦ୍ ମୁଇଁ ଘର୍ ଦୁଆର୍ ସଫା କରିକିରି ଗାଧି ପକାବିନ। ବହୁତ ଜୋରେ ଗରମ ଲାଗୁଛେ। ଆଉ ରନ୍ଧାବଢ଼ା ସାରଲା ବାଦ୍ କିନି ଏତେ ହିଚପିଚା ଲାଗୁଛେ ଯେ ନି ଗାଧଲେ ଆଉ ରହି ନି ହୁଏନ। ତ ଜଲ୍ଦି ମୁଇଁ କପଡ଼ା ଲତା ବାଛି ପକାବି, ମଇଲା ଜହେଲା ଯେନ୍ଟା ବି ଅଛେ, ଧୁଇବାର୍ ଯେନ୍ଟା ଅଛେ କହୁଁ ତ। ତ ଚାଲ, ସବୁ କାମ୍ ସାରିଦେମା ତାର୍ ବାଦ୍। ଇଟା ଦେଖିପାରୁଥିବେ, ବହୁତଟେ ଖରା ହେଉଛେ। ଆଉ ଇଟା ଆମର୍ ବାଥରୁମ୍, ଆପଣମାନେ ତ ଜାନିଛନ୍। ଆଉ ଖରା ଦିନରେ କିନି ମୁଇଁ ଇଟାର୍ ସାମ୍ନାରେ ଯେନ୍ ଖୁଲା ଜାଗାଟେ ଅଛେ, ଇଟା ଦେଖିପାରୁଥିବେ ସବୁ, ଇଟା ରସି ବାନ୍ଧିକିରି କିନି ଆମେ କପଡ଼ା ମାନେ ଶୁଖେଇ ନେଉଛୁଁ। ଆଉ ଖରା ଦିନରେ କିନି ଭିତରେ ଜଷ୍ଟ ଟାଙ୍ଗି ଦେଲେ ଶୁଖି ଯିସିନ। ତ ମୁଇଁ ଇ କପଡ଼ା ସବୁ ଉଲେଇ ଦେବି ଆଉ ମାନେ ରଖିଦେବି, ତାର୍ ବାଦ୍ ଗଧା ଗୁଧି ଷ୍ଟାର୍ଟ କରିଦେବି ନ। ତ ବ୍ଲଗ୍ଟା ବହୁତ ଛୋଟିଆଟେ ଯିବା। ଆଉ ଆପଣମାନକେ ଗୁଟେ ରିକ୍ୱେଷ୍ଟ ଆଏ, ଭିଡ଼ିଓ ଭଲ୍ ଲାଗୁଛେ କି ନି ଲାଗବାର୍ କେ ଜାନେ, କେନ୍ତା ଭିଡ଼ିଓ ଆପଣମାନକେ ପସନ୍ଦ ଲାଗୁଛେ ଜରୁର କମେଣ୍ଟରେ ବତାବେ। ତ ମୁଇଁ ଆପଣମାନକେ ସେ ଟାଇପ୍ର ଭିଡ଼ିଓ ବନାବାର୍ ଲାଗି କୋସିସ୍ କରବି। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଆସିଛନ୍, ଜରୁର ସବସ୍କ୍ରାଇବ୍ଟେ କରିଦେବେ, ଆଉ ଭଲ୍ ଲାଗଲା ଭିଡ଼ିଓ ଯଦି ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ସବୁନୁ ତ ସେୟାରଟେ କରିଦେବେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସଙ୍ଗେ। ଆଉ ଯେନ୍ମାନେ ବି ନୂଆ ଆସିଛନ୍, ଜରୁର ସବସ୍କ୍ରାଇବ୍ଟେ କରବେ ଆଉ ଅଲ୍ ବଟନ୍କେ ପ୍ରେସ୍ କରବେ, ଯେନ୍ ଦ୍ୱାରା କି ମୋର୍ ଡେଲିର ନୋଟିଫିକେସନ୍ ମାନେ ଆପଣମାନଙ୍କର ନେ ଜଲ୍ଦି ଜଲ୍ଦି ପହଞ୍ଚିଯିବା ଆଉ ଜଲ୍ଦି ଜଲ୍ଦି ଆପଣମାନେ ମୋର୍ ଭିଡ଼ିଓକେ ଦେଖିପାରବେ। ପୁରା ବହୁତଟେ ଗରମ ଲାଗୁଛେ, ଯେନ୍ଟା କି ସହି ନି ହୁଏ। ତ ବ୍ଲଗ୍ଟା ଇନେ ହିଁ ଏଣ୍ଡ କର୍ମା, ଦେଖା ହେମା ନେକ୍ସଟ ବ୍ଲଗ୍ରେ। Bye bye.